Happy birthday. ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ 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 ଭଲସେ ଥିବେ। ଆଉ ଆଜି ହଉଛେ ମାର୍ଚ୍ଚ 5 ତାରିଖ, ଆଉ ନିକେ ଆଜି ଇଶାର ବାର୍ଥଡେ ଅଛେ। ଆପଣମାନେ ବହୁତ ସାରା ତାକେ ଆଶୀର୍ବାଦ କରୁନ୍। ଆଉ ଆଜି ସକାଲୁ ସକାଲୁ କାଣା ବନଉଛେଁ, ଚାଲୁନ୍ ଦେଖଉଛେଁ। ଆଉ ସେ ଶୁଇଛେ ତାଲି, ଦୁଇ ବହେନ୍ ଶୁଇଛନ୍ ତାଲି, ବେଲେ ଆଜି ପୁରା ସରପ୍ରାଇଜ୍ ଦେବାର ଅଛେ। ଆଉ ଇଶାର ଏକ୍ଜାମ୍ ଚାଲୁଛେ, କାଲି ଗୁଟେ ଅଛେ। ଆଜି 5 ତାରିଖ, କାଲିକେ 6 ତାରିଖ ଅଛେ, ବେଲେ କିଛି ସେଲିବ୍ରେସନ୍ କରା ନି ହୁଏ। ବେଲେ କାଲି 6 ତାରିଖ ପରେ 13 ତାରିଖ ଏକ୍ଜାମ୍ ନେକ୍ସଟ ଅଛେ, ବେଲେ କାଲକେ କେକ୍ କୁକା କାଟମା ବେଲା। ଆଉ ଏକ୍ଜାମ୍ ଲାଗି ତାର୍ ସାଙ୍ଗମାନେ ବି ତ ସମସ୍ତଙ୍କର ଏକ୍ଜାମ୍ ଚାଲୁଛେ, ଇହାଦେ କିଏ ଡାକଲେ ବି କେହି ବି ନାଇଁ ଆସନ୍। ବେଲେ ସେମାନେ ବି ବଡ଼୍ ହେଇଗଲେନ, ଛୁଆମାନେ ଥୋଡ଼ି ନା ଅଛନ୍ ଯେ ଘରେ ପୁରୀ ତରକାରୀ କାଣା କରିକରି ସେଲିବ୍ରେସନ୍ କର୍ମା। ବେଲେ ତାକର୍ ତାକର୍ ସେମାନେ କରବେ। ତ ମୁଇଁ ଇଟା ସକାଲୁ ସକାଲୁ ଦହିବରା ବନଉଛେଁ, ଚାଲୁନ୍ ଦେଖଉଛେଁ ଆପଣମାନଙ୍କୁ। ଆଉ ଏଟା ଦେଖୁନ୍, ଆଉ ହରବରରେ ମୁଇଁ ଏତେ ଅଛେଁ ସକାଲୁ ଯେ ପୂଜା ପୂଜି, ଆଜି ବାଥରୁମ୍ ଟିକେ ସଫା କଲି, ମୁଡ଼ ମୁଡ଼ା ଛଡ଼ାଲି ଯେ ବେଲେ ବୋଲଛନ୍ ପୁରା ମୋର୍ ଟାଇମ୍ ନି ହେବାର୍। ମୁଇଁ ହେଲେ କାଁ କରମି ବେଲେ ସାଧା କରି ବନେଇ ଦେଇଛେଁ ଆରୁ ବରା ଭଲିଆ ସେପ୍ ନି ଦେଇନ। ଆଉ ଇଟା ଲୋକ ଉତ୍ସବରୁ ଗୁଟେ କଢ଼େଇଟେ ଘିନିଥିଲି, ବେଲେ ହେଟା ଆଜି ଓପନିଂ କରିଛେଁ। ଆଉ ଇଆଡ଼େ ଏଇଟା ଦେଖୁନ୍, ଦହି ପାଏନ୍ ରେଡ଼ି ହେଇଛେ ଏଇଟା। ଇହାଦେ 9:30 ପାଖାପାଖି ହେଇଗଲାନ ପୁରା। ଆଉ ଦୁହି ଛୁଆ ଉଠବାର୍ ନି ତାଲି। ଶୋଇ ଯାଏ, ମାମୁନ୍ ବି ନି ଉଠବାର୍ ତାଲି। ଇହାଦେ ନିକେ ଆମର୍ ବହେନ୍ ଗୁଟେ ଆସୁଛେ, ମୋର୍ ପ୍ରତିମା ଆସୁଛେ, ବେଲେ ନିକେ ଜଲ୍ଦି ଜଲ୍ଦି ହେଟା ଗାଧେଲି, ପୂଜା ପୂଜି ସାରଲି, ଆଉ ଏଟା ବନଉଛେ। ଆଉ ଏଇଠି ଟିକେ ବେଶୀ ପଡ଼ିଗଲା, ବେଶୀ ଟିକେ ହେଇଗଲା ଯେ ଉଲଟେଇ ନି ହେବାର ଭଲସେ। ଦେଖୁନ୍, ଦହିବରା ସବୁ ହେଟା ବନେଇ ସାଇଲିନ ହେଟା, ଆଉ ସାଇଜରେ ବଡ଼ ବଡ଼ ହେଇଯାଇଛେ, ଫେର୍ ଗୋଲ ଗୋଲ ବାଲା ବନାଲି। ଆଉ ହେଟା ଫାଷ୍ଟ ନିକେ ସାଧାଟା ବନେଇଥିଲି, ତାପରେ ନିକେ ଫେର୍ ବରା ସେପ୍‌ର ବନାଲି। ଆଉ ହେଟା ଏତ୍କି ନିକେ ଏଟା ଅଗଲି ଗଲା, ଦହି ସରିଗଲା। ଦହି ସରିଗଲା ବେଲେ ନିକେ ଅଧା ବି ବରା ହେଟା ଶୁଖା ହେଇଯାଇଛେ। ତ ଇହାଦେ ଚାଲୁନ୍ ରନ୍ଧା ବଢ଼ା। ତ ଆଜି ସବୁ ସାଧା ସିମ୍ପଲ୍, ଗୁରୁବାର ଅଛେ, ବେଲେ ଆଉ କିଛି କରାକରି ନି କରୁନ। ଆରୁ ଆଉ ଝୁନି ବି ଆସବାର୍ ଅଛେ ଆଜି ସନ୍ଧ୍ୟାରେ। ଆଉ ଯେହେତୁ ମା ଘରର୍ ପୂଜା ଗୁଟେ ଅଛେ, ବେଲେ ଏଇଟା ଦେଖୁନ୍, ପ୍ରତିମା ଆସିଛେ। ଆଉ ମତେ ଏଫ୍ରେସ୍ ଆନି ଦେସି, ମାନେ ହର୍ବାଲ୍ ଲାଇଫ୍ ପିଇସନ୍ ସମସ୍ତେ, ବାକି ମୁଇଁ ହର୍ବାଲ୍ ଲାଇଫ୍ ନାଇଁ ପିଏ, ଆଉ ବେଲେ ଏଫ୍ରେସ୍ ଖାଲି ପିଇସି। ବେଲେ ଯେତେବେଲେ ଏଫ୍ରେସ୍ ଦରକାର୍ ହେସି, ଆଉ ମତେ ଆନି ଦେସି। ବେଲେ ଦେଖୁନ୍, ଏଇଟା ଇହାଦେ ଦୁଇ ବହେନ୍ ମିଶିକରି ଏଇଟା ଖାଇଲୁ ଦହିବରା, ଆଉ ଭଲ୍ ଲାଗୁଥିଲା। ଆଉ ଏଇନିକେ ସକାଲୁ ଚକେଲ୍ ଖାଇକରି ଆସିଛେ ବୋଲୁଥିଲା, ଆଉ ଜବରଦସ୍ତି ଦେଲାକେ ନିକେ ତାକେ ବେଶୀ ହେଇଗଲା। ହେଲେ ହେଟା ଖାଇ ଖୁଆ କରି ହେଟା ପଲାଲା, ରହ ବେଲାକେ ନାଇଁ ରହେଲା। ଆଉ ଏଇଟା ରନ୍ଧା ବଢ଼ା ଷ୍ଟାର୍ଟ ହେଇଗଲାନ। ଆଜି ଏମାନେ ହେଟା ତୁନ୍ ଶାଗ୍ ଆନିଛନ୍, ଏଟା ଏମାନେ ବି ବହଲ୍ କଢ଼ୁଆ ଆନିଛନ୍, ଆଉ ଆମର୍ ବାପା ବି ବହଲ୍ କଢ଼ୁଆ ଆନି ଦେଇଛନ୍। ମା ବାପା କାଲି ସନ୍ଧ୍ୟାରେ ଆସ୍ଲେନ, ସୁଭି ଆଉ ଅମିତ କରି ଏମାନେ କାଲି ଆଇବେ। ବେଲେ ଆଜି ଆସ୍ବା ଝୁନି। ବେଲେ ଆପଣମାନେ ଆଗ୍କେ ଭିଡ଼ିଓ ଦେଖିପାରବେ। ଆଉ ତ ଏଇଟା ସବୁ ତୁନ୍ ଶାଗ୍ ସବୁ ଅନା ହେଇଛେ, ଇହାଦେ ଖଡ଼ା ବି ମିଲଲାନ ଖରା ଦିନ। ଆଉ ବହଲ୍ କଢ଼ୁଆ କାହା କାହାକେ ଭଲ୍ ଲାଗ୍ସି ଯେ କହେବେ। ମତେ ଏଇନା ଥରେ ଦୁଇଥର ଖାଇଲେ ଭଲ୍ ଲାଗ୍ସି, ଆର୍ ନି ଭଲ୍ ଲାଗେନ ଆରୁ। ଆଜି ଆମର୍ ରନ୍ଧା ବଢ଼ା ଦେଖୁନ୍, ଆଉ ଏଇଟା ହଉଛେ ବହଲ୍ କଢ଼ୁ। ବହଲ୍ କଢ଼ୁ ଏଟା ବେସାର୍ ଦେଇକରି ଆମେ ଏନ୍ତା କରି ରାନ୍ଧସୁଁ ଏଇଟା। ଆଉ ଆଜି ସବୁ ପଖାଲ୍ କରାହେଇଛେ, ଅଧା ଶୁଖା କରାହେଇଛେ। ଆଉ ଏଇଟା କୋବି ଚିପ୍ସ, ନଲତା ଶାଗ୍, ତାପରେ ହେଟା ଦାଏଲ୍ ଅଛେ, ଆଲୁ ଭର୍ତ୍ତା। ଆଉ ବଡ଼ି ବୁଡ଼ା ଭାଜ୍ମୁ, ପାତଲ୍ଘଣ୍ଟା ପୁଡ଼ାମି, ଏଇ ପାଗ କରିକରି ଖାଇବାର୍ ଅଛେ। ଆଉ ଏଇଟା ବାପାର୍ ଲାଗି ବାଢ଼ୁଛେ। ମୁଇଁ 12 ବାଜଲାନ, 12 ବଜେ ଖାଏସନ୍। ଦାଏଲ୍ ବି ହେଥିର୍ ଲାଗି କମ୍ ରନ୍ଧା ହେଇଛେ। କାନ୍ଦୁଲ୍ ଦାଏଲ୍ ରନ୍ଧା ହେଇଛେ ଆଜି। ଆଉ ଆଉ ଇହାଦେ ଦେଖୁନ୍, ଇଟା ମୁଇଁ ପଖାଲ୍ ଖାଉଛେଁ, ପାତଲଘଣ୍ଟା ଦୁଇଟା ପୁଡ଼େଇଛେଁ, ଆଲୁ ଭର୍ତ୍ତା, ଲିଆ ବଡ଼ି, ଆଉ ଏନ୍ତା ପଖାଲ୍ ପାଗ୍ ହେଲେ ହିଁ ଭଲ୍ ଲାଗ୍ସି, ବେଲେ ମସ୍ତ ଲାଗୁଥିଲା ପୁରା। ଆଉ ଏଟା ଲେମ୍ବୁ ଚିପି ଦେଇଛେଁ, ଗୁଟେ ବାଗି ଲେମ୍ବୁ। ଆର୍ ଲେମ୍ବୁ ଯେନ୍ ରେଟ୍ ହେଇଛେ, ବାପରେ, କାଣା କହେମି। ଆଉ ଏ ଦୁଇଟା ଏଟା ମନ୍ଦିର୍ ଯାଇଥିଲେ ମାନେ, ହେଟା ସମଲେଇ ମନ୍ଦିର୍ ଯାଇଥିଲେ, ଆସ୍ଲେ ହେଟା, ଆଉ ହେଟା ଖାଉଛନ୍। ଆରୁ ଇଶାର ତ ମତେ ଏନ୍ତା ଖାନା, ଆଇଜି ମୋର୍ ବାର୍ଥଡେ ଅଛେ ଆର୍ ଏନ୍ତା ଖାନା ଦେଇଛ ବୋଇଲା ମତେ। ବେଲେ ମୁଇଁ ନି ଜାନିଥାଇ ଇମାନେ ଖାଇବେ ବୋଲିକିରି, ନାଇଁ ହେଲେ ନିକେ ଫ୍ରାଏ ରାଇସ୍ ବନେଇ ଦେଇଥିତି। ସେ ତ ସେ ବିରିୟାନୀ ଚାଉଲ୍ ହେଲେ କିରି ଖାଏସି, ସାଧା ଭାତ୍ ନିକେ କମ୍। ବେଲେ ଏଇଟା ଖାଉଛୁଁ ତିନି ଜଣ ମିଶିକରି ଏଇଟା। ତାପରେ ଆମେ ଘରକେ ଯିମୁ 4 ବଜେ। ଆଉ ଏଇଟା ଦେଖୁନ୍, ଝୁନି ଘରେ ଆସ୍ଲେନ, ଆଉ ଆମେ ଟିକେ କାମ୍ ଥିଲା, ସବୁ ବୁଲାବୁଲି କରିକିରି ଏଇଟା ନିକେ ଆମକୁ 9 ପାଖାପାଖି ହେଇଗଲା। ବେଲେ ଆଦିଆ ଭୋକ୍ କଲାନ ବେଲେ ଦୋସା ଖାଇବାର୍ ଲାଗି ରାଜ ମନ୍ଦିର୍ ଆସ୍ଲୁ ଯେ ନିକେ, ଇନକେ ଯେନ୍ତା ଆସ୍ଲୁ ଖାଲି ବରା ଆଉ ସାମ୍ବର୍ ବରା ଖାଲି ହେବା ବୋଇଲେ, ଆର୍ କିଛି କିଛି ବି ନାଇଁନ। ଆମେ ଯେ ହାତ୍ ଧୁଇ ଧୁଇ ଟେବୁଲ୍ ଥି ବସି ପଡ଼ିଥିଲୁନ। ତାପରେ ଫେର୍ ଫିରି ଆସ୍ଲୁ ଘରକେ। ଇଟା ଆମର୍ ଘରକେ ଆମେ ଆସିଗଲୁନ, ଆଉ ଇହାଦେ ଆମେ କର୍ମୁ ରାତିରେ ମଜା, ନାରେ ମାମା? ଆଦ୍ୟା, ଝୁନି ଆସିଗଲେନ, ବାକି ଆମର୍ ଘରର୍ ହିରୋଇନ୍ ନିନ। ତାକର୍ ଘରକେ ଗଲା ଭଲିଆ ଫୁକୁଛେ। କେତେ ବେଲେ ଭୁକେ ସୁସା ମରିଗଲୁନ ଗୋ ମା। ଶୁଇ ପଡ଼ିଥିଲୁ? ମୋଟା ବି ନି ଚିପକିବା। ଯା ହଉ, ଘର୍ ଖାଲି ହେଲା। ପେଟ୍ ଗୁଜର ଗୁଜର ଲାଗୁଛେ, ବାନ୍ତି ବାନ୍ତି ଲାଗୁଛି, ପଡ଼ିଥିଲି। କାଁ କରି ଉଠଲୁ ଆରୁ ହେନ୍ତା ହେଲେ? To you. Happy birthday to you. ହେନ୍ତା କହେବ କେଁ ମତେ ତ ବୋଲି। ହଁ, ଇଟା ଗୋଟେ ଦିଅ, ମାଚିସ୍। Happy birthday. ଆରେ, କେକ୍ କାଟି ସାରିଲେ ଖାଇବୁ। Happy birthday to you, G. ଏ ମତ ବୋଲୋ। ଟୁଟୁ କି ରାଭ। ତୁଇ କାଣା ହେଟା ଖାଉଛୁ? Happy birthday to you, G. Cake से तो फिर खिलाओ जी। ଆନା ବଏମା ଟିକେ। बर्थडे होते रहो। पास के। केक काटूंगी। केक काटेगी क्या? जा। नहीं, नहीं। ମୁଇଁ କାଟିବି ନାଇଁ, ମୁଇଁ କାଟିବି ଜି। ମୁଇଁ, ମୁଇଁ। देखते हो क्या, क्या हुआ? Happy birthday. ଏ ବା, ଜୁନାଟା। तेरा कैमरा नहीं लेके क्या लेके आई हूँ? हैप्पी बर्थडे कहो। Happy birthday. Happy birthday to you. Happy birthday. Happy birthday to dear Isha. Happy birthday to you. Happy birthday, momos ଖାଇ। ଇବା। मम्मी, बेबी 2 दिन से ब्रश नहीं करता। ଖାଇମି ଟିକେ, ମୁଇଁ ଖାଇମି ଯେ। ତ। ହ୍ୟାପି ହୋଲି। ହ୍ୟାପି ହୋଲି। ହୋଲି ବକେଲି ଗଲି ନ ମୁଇଁ। ବହୁତ ଶକିଲି ଯେ। ଖାଇଦିଅ, ଡାଇବେଟିସ୍ କିଛି ନାଇଁ। ଇଟା ନିକେ କେକ୍ ଆନଲା ଆଉ କେକ୍ ହେଟା କେକ୍ କାଟଲା, କେକ୍ ତାପରେ କାଟିକରି ଏମାନେ ପଲାବେ। କାଲି ସକାଲେ ଏକ୍ଜାମ୍ ଗୁଟେ ଅଛେ, ଆଉ କାଲି ସନ୍ଧ୍ୟାରେ ତାକର୍ ସାଙ୍ଗମାନେ ଏମାନେ ହୋଟେଲରେ କେକ୍ କାଟି କୁଟାକରି ଖାଇ ଖୁଆକରି ଆସବେ, ସେଟା ପ୍ଲାନିଂ କରିଛନ୍। ଆଉ ଛୁଆମାନେ ସାନ୍ ତ ଥିଲା ବେଲେ କେତେ ଭଲ୍ ଲାଗୁଥିଲା, ବାକି ଇହାଦେ ବଡ଼୍ ହେଇଗଲେନ, ସେ ବି ଲାଜେଇ ହଉଛେ, ଘରେ ନାଇଁ କରୁଁ ବଏଲା। ଆଉ ଦେଖୁନ୍, ଦେଖୁନ୍, ଇଟା ନିକେ 17 ପୁରି 18 ଚାଲଲା ବେଲେ ବିଶ୍ୱାସ ବି ନି ଲାଗବାର୍। ଆଉ ମୁଇଁ ନିକେ, ମୁଇଁ 19 ବର୍ଷ ବିହା ହେଇଥିଲି, 19 ବର୍ଷ ବିହା ହେଇଥିଲି, ତାପରେ ମୋର୍ ଛୁଆ କେଡ଼େ ହେଇଗଲାନ। ଆଉ ଇଟା ଦେଖୁନ୍, ଆଉ କେତେ ବରଷ, ଆର୍ 5-7 ବରଷ ଯେନ୍ତା ହେଲେ ବି ତ ବିହା କରବାକେ ପଡ଼ବା, ଯେତେ ପଢ଼ାପଢ଼ି କଲେ ବି। ବେଲେ ନିକେ ପୁରା କେନ୍ତା ଗୁଟେ ଲାଗୁଛେ ମତେ ଇଥର ଦାହାକେ ଯେନ୍ତା 17 ପୁରି 18 ଚାଲଲା ନିକେ। ଇମୋସନାଲ୍ ଲାଗି ଯାଉଛେ, କେତେ ବଡ଼୍ ହେଇଗଲେନ ଛୁଆମାନେ, ଦେଖୁନ୍, ଦେଖୁନ୍ ପୁରା। ଯାଅ, ଯାଅ, ପଢ଼ାପଢ଼ି କରବ, ଯାଅ। तू निकल। गेंडी। चुड़ैल कहीं की। चुड़ैल कहीं क्या? भाग। पहले बोलना सीख ले। का बोलती है? तुझे पंखा लटके बोलती क्या है? ଏ ନୋ ସ୍ପନ୍ସର। ମୁଇଁ କାଲି ବୁକେଟେ ଆନଲି 500, ଫେର୍ କେକ୍ଟେ ଅଛି ଦେଲେ 600 ଟଙ୍କା, ମତେ ବି ହେଥିରେ ଦେଇଦେବ। କାଣା? ଆଉ କେତେ ଟଙ୍କା ଦେବାକେ ପଡ଼ବା? I don't know. ଆଉ 1500। ନାଇଁ, ନାଇଁ, 2000। ବାପା ଥିଲେ ଘରେ? ଆଇ ପଲେଇଲେ ନ? ମୁଇଁ ଥିଲେ ପଲେଇ ଆସନ୍ ଜଲ୍ଦି। ବାଏ। ପଲାଲେ। ଇଟା ଦେଖୁନ୍, ଇଟା ହଉଛେ ଆମର୍ ରାତିରର୍ ଖାନା। ସକାଲର୍ ତରକାରୀ ପତର୍ ଥିଲା ଯେ ନିକେ ବାପା ଖାଇବେ ବଏଲା ମା, ଆଉ ଇଟା ଆଲୁ ଭାଜି ଦେଲୁ, ଆଉ ବେଲେ ଝୁନି ଏକା ଆଲୁ ଭାଜିଲା ହେଟା, ଆଉ ଇଟା ପରଟା ବନେଇଦେଲୁ, ଆଉ ହେଟା ଛୁଆମାନେ ଆଦ୍ୟା ଆରୁ ମାମୁନ୍ କରି ଖାଇଲେନ, ଆଉ ଆୟୁଷ ଇଶା ତ ପଲାଲେ ହେମାନେ, ଆରୁ ହେଟା ବାପା ବି ସମସ୍ତେ ଖାଇସାଇଲେନ। ଆରୁ ଇହାଦେ ଇଟା ଆମେ ହେଟା ନଉଛୁଁ ଗୁଟେ ଥାଲିରେ ଏକା। ବେଲେ ଆଲୁ ଭଜା ଟିକେ ଉଲିଥିଲା ଯେ ନିକେ, ନେଇଯାଉଁ, କାଁ କର୍ମା, ରଖମା ବଏଲା, ଆର୍ ଗୁଟେ ଥାଲିରେ ଖାଇଦେମା ବଏଲା। ବେଲେ ହେଟା ନଉଛୁଁ, ଖାଉଛୁଁ, ଆଉ ମଜା। ଯାହା ହେଲେ ବି ମା ଘର୍ ଟିକେ ଭଲ୍ ଲାଗ୍ସି ଆସ୍ଲେ, ଆଉ ବହେନ୍ ମାନେ ଆସ୍ଲେ ତ ନିକେ ବେଶୀ ଭଲ୍ ଲାଗ୍ସି। ଆର୍ ଏକ୍ଲା ମୁଇଁ ତ ହେନ୍ତେ ହିଁ ଆନା ଆନା କରୁଥିସି ଯେ, ଇହାଦେ ନିକେ ଆପଣମାନଙ୍କର ଏତେ ସାରା ଭଲ୍ ପାଇବାର୍ ଲାଗି, ଭଗବାନର ଆଶୀର୍ବାଦ ଲାଗି ମୋର୍ ଭାଇ ଜଏନ୍ କଲାନ, ଆଉ ସେଥିର୍ ଲାଗି ସୁଭି ଆର୍ ଅମିତ୍ ନାଇଁନ, ମା ବାପା ବି ନାଇଁ ଥାଇ ସେନେ ଥିଲେ। ବେଲେ ଇଟା ଆସିଛନ୍, ଆମର୍ ପୂଜା ଗୁଟେ ଅଛେ ବୋଲିକିରି। କାଲ୍‌କି ଅମିତ୍ ଆଉ ସୁଭି ଘର୍ ବି ଆସ୍ବେ, ତ ଆପଣମାନେ ଭିଡ଼ିଓ ଦେଖବାକେ ପାଇବେ। ତ ଇଟା ଥିଲା ଇନର୍ ଭିଡ଼ିଓ, କେନ୍ତା ଲାଗଲା ଯେ କହେବେ। ଆଉ ଇହାଦେ ଇଟା ଶୋଉଛୁଁ। ଆର ଘର୍ ମେଲା ବି ଅଛେ, ବାକି ନିକେ ଗୁଟେ ଘରେ ଏକା ସମସ୍ତେ ଥିଲେ ଏକା ଭଲ୍ ଲାଗ୍ସି। ଆଉ ଇଟା ନିକେ ରାତିର୍ 12 ବଜେ ତକ୍ ଆମର୍ ନାଟ୍ କୀର୍ତ୍ତନ ଚାଲିଛେ ତାଲି। ମୋର୍ ମା ତଲେ ଶୁଇଛେ, ନାପି ଟୁପା ହେଇକରି ଏସି ଲାଗିଛେ ବୋଲିକିରି, ଆଉ ଇନେ ଆମେ ଶୁଇଛୁଁ। ତ ଚାଲୁନ୍ ଫିର୍ ଭିଡ଼ିଓକେ ଇନେ ରଖୁଛେ, କେନ୍ତା ଲାଗଲା ଯେ କହେବେ ସମସ୍ତଙ୍କୁ। Bye, good night.